ନାକେ କିନି ପାଇଗଲା ଶୁଖୁଆ ବାସ୍ନା। ମା କାଣା ବନଉଛ? कितने दिन के बाद ଶୁଖୁଆ ଖାଉ। कितने दिन के बाद ଶୁଖୁଆ ଖା ରହି ହୋ, ଖାଇମି ବୋଲଛେ। ଶୁଖୁଆ ବେଲେ ଆମର୍ ନିନି ପାଗଲ ହେ ପୁରା। ଶୁଖୁଆ ବେଲେ ନି କହୁନ ପୁରା ବହୁତ ଉଷମ ହେଇଯାସି ଶୁଖୁଆ ବେଲେ। ତ ଆଜ୍ ବହୁତ ଦିନ କେ ବାଦ ଶୁଖୁଆ ଖାଉଁଗି ବୋଲଛେ। ଆମର୍ ବିଲେଇ ଇଟା ଝୁରି ଶିକାର, ମାନେ ଝୁରି ଶିକାର ହେନ୍ତା ନାଇଁ, ଶୁଖୁଆର ବିଲେଇ ହେ ଆମର୍ ଇଟା, ଶୁଖୁଆର। କ୍ୟାମେରା ସାମନାରେ ଆଜ୍ଞା ଏଟା ବାର ବାର ଯାଉଛନ୍, ଆଜ୍ଞାକୁ ଏଟା, ତାଙ୍କର ଗୁଟେ କାମ ଅଛେ, ତ କ୍ୟାମେରା ବାଟେ ଥି ଦେଇଛେଁ, ତ ଆନା ଜାନା କରୁଛନ୍ ଏଟା। ଆଉ ଆମର୍ ଶୁଖୁଆ ଖାଇବାର୍ ଲାଗି ବିଲେଇ ଗୁଟେ ଇଟା ପଲେଇ ଆଇଲା ଆମର୍ ପାଖ୍କେ। ଶୁଖୁଆ ବାସ୍ନାକେ ଠରି ନି ପାରଲା। ଫ୍ରେଣ୍ଡସ୍ ମାନେ, ପଢୁଥିଲା, ଆଉ କିନି ଶୁଖୁଆ ବାସ୍ନା ଯେତେବେଲେ ହେଲା କିନି ଇଟା ମୋର୍ ନିକେ ଦୌଡ଼ି ଆଇଛେ, ଶୁଖୁଆ ମା, ଶୁଖୁଆ କରିଛ କାଁ ବୋଲିକିରି। ଖାଇମି ନାଇଁ ଶୁଖୁଆ ବୋଲଛେ। ଆଜି ତ ମୁଇଁ ତ ଆଜି ତ ବଢ଼ିଆ। ଆମର୍ ନିନିର ଆଜି ସୋରଷେ ଭାତ ଜୁଡ଼େ ଯିବା। ଗଲା ଗଲା କରି କରି ଖାଇଦେମି। ଭାତ ଦୁରା ପୁରା ସୋରଷେ ଯିବା ଆମର୍ ନିନି। ବହୁତ ବଢ଼ିଆ ଭାତ ଦୁରା ଯିବା। କେତେ ଦିନ ପରେ ଖାଉଛେ ମୁଇଁ। ଇ ବର୍ଷ ତାମାନେ କି ଆମେ ଶୁଖୁଆ ନାଇଁ ଆନିଥି। ଶୀତ ମାସ ହେଲେ କି ଶୁଖୁଆ ଆନସନ୍, ତ ନିନି କହୁଥିଲା କେବୁ ବାପାକୁ ଶୁଖୁଆ ଟିକେ ଆନବ, ଆନବ କହୁଥିଲା। ତ ଇ ବର୍ଷ ତାମାନେ ଫାଷ୍ଟ ଖାଇବା ଏଇଟା ଶୁଖୁଆ, ହେଥିର୍ ଲାଗି ବହୁତ ଖୁସି ହଉଛି, କେବୁ ଶୁଖୁଆ ଖାଇମି ଖାଏ ବୋଲିକିରି। ଆଉ ଶୁଖୁଆ ପତାଲି ହେଇସାରିଲେ ହେମାନଙ୍କୁ ଖାଇବାକେ ଦେମି, ନିନିକେ ଆଜ୍ଞାକେ। ଆଉ ତାପରେ ମୁଇଁ ଗଧା ପଧା କରିଯିମି ତାପରେ। ହାଇ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ପାଟଣେଶ୍ୱରୀ, ଜୟ ମା ସମଲେଇ। ବଡ଼ମାନଙ୍କୁ ମୋର ଜୁହାର, ସାନମାନଙ୍କୁ ମୋର ଢେର ସାରା ସ୍ନେହର ଭଲ ପାଇବା ଆଉ ଆଶୀର୍ବାଦ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ମୁଇଁ କଲ୍ୟାଣୀ, ମୋର ତୃପ୍ତି ପ୍ରଧାନ ସମ୍ବଲପୁରୀ ବ୍ଲଗ୍ ଚ୍ୟାନେଲ୍କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଦେଖମା ଆଜିର ବ୍ଲଗ୍। ଦେଖୁନ୍, ଏଟା ଶୁଖୁଆ ପତାଲି କରିଛେଁ, ତ ନିନି ଖୁସି ଯାଉଛେ, ପଢୁଥିଲା ଆଉ ଆସିକି ମୋର୍ ପାଖେ ଏଟା ବସିଛେ। ତ ଏବେକା ଏଟା ପଢ଼ି ଯିବା, ଟାଇମ୍ ହେଇଗଲାନ 9:30, ମାନେ 9:20 ହେଇଛେ। ତ ଖାଇ ଖୁଆ କରି ପଢ଼ି ଯିବା ସ୍କୁଲ। ଆଉ ଆଜ୍ଞା ବି ଗରମ ଭାତ ହେଇଗଲାନ, ଗରମ ଭାତ ନିନି ଆଉ ଆଜ୍ଞା ଖାଇବେ। ଆଉ ଆମେ ଚକେଲ କରିଥିଲୁ, ତ ମାମା ଆଉ ମୁଇଁ ଚକେଲ ଖାଇଲୁ। ଆଉ ନିନି ବି ଖାଇଛେ, ବାକି ନିକେ ପଢ଼ି ଯିବା, ତ ଗରମ ଭାତ ଟିକେ ଖାଇକେ ଯିବା। ଆଉ ଗୋଟେ ଦେଖୁନ୍ ଅଣ୍ଡା, ତ ଏଟାକେ ସିଝାବାର୍ ଲାଗି ମୁଇଁ ବାହାର କରିଛେଁ। ଆଉ ଏଟା ଦେଖୁନ୍ ପାଣିରେ ସିଝେଇ ଦେଇଛେଁ। ତ ବେଶୀ ଫୁଟୁଥିଲେ ଆଉ ଅଣ୍ଡା ଦେଇଦେଲେ କିନି ଫାଟି ଯାସି, ତ ତାମାନେ ବେଶୀ ନି ତତି ପାଏନ୍ଟା ଆଉ ଦେଇ ଦେଇଛେଁ। ଆଉ ନୁନ୍ ଟିକେ ଦେଇଦେବେ ବେଲେ କିନି ଅଣ୍ଡାଟା ଫାଟେନି, ନୁନ୍ ଟିକେ ବି ପକେଇ ଦେଇଛେଁ। ଆଉ ତାପରେ ନିନିକେ ଖାଇବାକେ ଦେଇଦେଲି, ଆଉ ନିନି ପଢ଼ିଗଲା, ଆଜ୍ଞା ନେଇ ଛାଡ଼ଲେ ନିନିକେ, ଆଉ ଆଜ୍ଞା ଛାଡ଼ିକିରି ଆସଲେ। ଆଉ ତାପରେ ଏଇଟା ଭିଡ଼ିଓ ବନଉଥିଲି, ତ ଆଜ୍ଞା ଟିକେ ମୋବାଇଲ୍ ଦେଖଉଥିଲି, ଆମର ତ ସେ ମୋବାଇଲ୍ ଷ୍ଟାଣ୍ଡଟା ଭାଙ୍ଗି ଯାଇଛେ। ଏଟା ଦେଖୁନ୍, ଅରୁଆ ଚାଉଲ୍ କରବାର୍ ଲାଗି କିନି ବିହନ୍, ତାମାନେ ଦୁଇ ପାକିଟ୍ ଅଧା, ଅଢ଼େଇ ପାକିଟ୍ ବିହନ୍ ଏଟା ଶୁଖା ହେଇଛେ ଉପରେ ଅରୁଆ ଚାଉଲ୍ କରବାର୍ ଲାଗି। ତ ପୂଜା ପାଠରେ ଟିକେ ଅରୁଆ ଚାଉଲ୍ର ଥିଲେ ତ ଘରେ କାମ୍ ଦେସି, ତ ଭଲସେ ଟିକେ ଶୁଖା, ପୁରା ଝନଝନା ହେଇକି ନି ଶୁଖଲେ ଅରୁଆ ଚାଉଲ୍ ଭଲ୍ ନି ହୁଏ, ତ ହେଥିର୍ ଲାଗି ଏଟା ଛାତ ଉପରେ ଶୁଖଉଛେଁ ଟିକେ ପତଲା, ତାମାନେ ଏଟା ଘାଣ୍ଟି ଦଉଛେଁ ଶୁଖବା କହିକିରି। ଆଉ ଶୁଖି ଶୁଖା ଗଲେ ଆଜ୍ଞା ପିସେଇ ନେବେ ଅରୁଆ ଚାଉଲ୍। ଆଉ ବିହନ୍ ବି ସିଝାମୁ କହୁଛୁଁ, ନି ସିଝାବାର୍ ତାଲି। ଆଗ ଏଇଟା ଟିକେ କଞ୍ଚା ଥିଲା ତ ଶୁଖେଇ ଦେସି କହେଲି ଅରୁଆ ଚାଉଲର୍ ଲାଗି। ଆଉ ଇହାଦେ ଟିକେ କାମ୍ ଟିକେ ଭିଡ଼୍ ଭାଡ଼୍ ହଉଛେ ବି, ତ ଭଲସେ ଟିକେ ତାମାନେ ଭିଡ଼ିଓ ବନେଇ ନି ପାରବାର୍ ନ। ଆଉ ମାମା ପଢ଼ିଛନ୍ ତ ଗୁଟେ ଗୁଟେ ଦେଖି ଫେର୍ ଆଉଛନ୍ ମାମାକେ। ଆଉ ଏନ୍ତା ମାସ ଟାଇମ୍ ଟିକେ ବି କମ୍, ତ ଜଲ୍ଦି ଜଲ୍ଦି ଟାଇମ୍ ପଲେଇ ଯାଉଛେ, ହେଥିର୍ ଲାଗି ଭିଡ଼ିଓ ବି ଭଲସେ ବନେଇ ନି ହେବାର୍ ନ। ଆଉ ମାମାକେ ବି ଭିଡ଼ିଓରେ ଦେଖାମି ନେକ୍ସଟ ଭିଡ଼ିଓରେ। ମାମା ବନେ ଟିକେ ସିରିୟସ୍ ପଡ଼ିଯାଇଛନ୍। ଆଉ ବହୁତ ବଢ଼ିଆ ଥିଲେ, ମୋର୍ କେତେ ହେଲ୍ପ କରୁଥିଲେ। ମୁଇଁ ଭିଡ଼ିଓ ଗୁଡ଼ା ବନାଲେ କିନି, ତୁଇ ଭିଡ଼ିଓ ବନା, ମୁଇଁ କାମ୍ ଧାମ୍ କରିଦଉଛେଁ କହନ୍। କାମ୍ ଧାମ୍ ବେଲେ ତ କାମ୍ ଧାମ୍ ହେନ୍ତା କାଣା, ବାକି ରନ୍ଧା ବଢ଼ାଟା କରିଦିଅନ୍। ମୁଇଁ ବାକି ବାସନ୍ କୁସନ୍ ମଜା ଧୁଆଟା ସବୁ କରେଁ, ରନ୍ଧା ବଢ଼ାଟା କରିଦିଅନ୍। ତାକର୍ ହାତେ ଯେନ୍ଟା ପାରୁଥିଲି କରିଦଉଥିଲି। ତ ଏବେ ମାମା ପଡ଼ିଛନ୍ ବେଲେ ସବୁ କିଛି ମତେ କରବାର୍‌କେ ହିଁ ପଡୁଛେ। ତାପରେ ଭିଡ଼ିଓ ଇଆଡ଼େ ବନାବେ, ଏଡ଼ିଟିଂ କରବେ, କାଣା କରବେ, ବହୁତ ମାନେ ଘାଣ୍ଟି ହେବାର ଅଛେ, ଟାଇମ୍ କମ୍। ତାପରେ ଗୁଟେ ଗୁଟେ ଦେଖି ଦୁଖା ହଉଛନ୍, ତ ଭଲସେ ଟିକେ ତାମାନେ ଭିଡ଼ିଓ ଗୁଡ଼ା ଏଇଟା ବନେଇ ନି ହେବାର୍‌ନ। ଆପଣଙ୍କୁ ଏଇଟା ସେୟାର କରିଦଉଛେଁ। ଆଉ ଏଇଟା ଦେଖୁନ୍, ଏନ୍ତା କରି ପଟା ଗୁଟେ ଏଇଟା ଅଛେ, ତ ଏଥିରେ ଏନ୍ତା କରି ସବୁଆଡ଼େ ତାମାନେ ସମାନ କରି ଘାଣ୍ଟି ଦଉଛେଁ। ତ ଭଲସେ ଟିକେ, ମାନେ ଏଇଟା 2-3 ସକାଲ ହେଲାନ ଶୁଖୁଛେ। ତ ସନ୍ଧ୍ୟାରେ ଗଦେଇ ଦେସୁଁ ଆଉ ପାଲ୍ ପୁଲା ଢାପି ଦେଇଥିସୁଁ। ଆଉ ଫେର୍ ଖରା ପାଇଲେ ଏଇଟା ଘାଣ୍ଟି ଘୁଣ୍ଟା ଦେସି। ଆଉ ସନ୍ଧ୍ୟାରେ ଗଦେଇ ଦେସୁଁ। ଏନ୍ତା କରି ତିନ୍ ସକାଲ ତକ୍ ଏଇଟା ଶୁଖାଲୁନ, ତ ଶୁଖିଗଲାନ ଆଜି ଝନଝନା ହେଇକିରି। ତ ଆଜିକା ପ୍ୟାକେଟ୍ ମାନକେ ଏଇଟା ଭରି ଦେମୁ, ପ୍ୟାକେଟ୍ ବି ଏଇଟା ଥୁଆ ହେଇଛେ। ଆଉ ପିସେଇ ଆନବେ। ପିସେଇ ଆନଲେ ଏଇଟା ଫେର୍ ଟିକେ ପଛରା ପୁଛରି କଲେ କି କୁଣା କୁଣି। ଆଉ ଇ କାମ୍ ମାନକୁ କିନି ମୁଇଁ ମୋର୍ ଟେନସନ୍ ନି ଥାଇ, ମାମା ସବୁ ତାମାନେ କରୁଥିଲେ। ଯେତେବେଲେ ମାମା ପାରୁଥିଲେ କିନି ଶାଗ୍ ଡାଲ୍ ମାନେ ଧୁଆ ଧୁଇ, କଟା କୁଟି, ଇଟା ଇ ସବୁ ମାନେ ଏନ୍ତା ପଛରା ନିଛରା କାମ୍ ଟିକେ ସବୁ କରୁଥିଲେ। ମୁଗ୍ ଝୁନଗା ଭଜା ଭୁଜି ବି ମୁଇଁ ଟିକେ ତାମାନେ ଭାଜଲେ ସେ ପାଗ୍‌ଟା ବିଗଡ଼ି ଯାସି, ମାନେ କେବେ ଝୋର୍ ହେଇଯିବା, କେବେ କଞ୍ଚା ହେଇଯିବା, ହେନ୍ତା ହେସି। ତ ମାମା ସବୁ ଭଜା ଭୁଜି କରନ୍, ମୁଇଁ ଦଲି ଦିଏଁ। ତ ବହୁତ ମୋର୍ ହେଲ୍ପ କରୁଥିଲେ, ହେଲେ ମାମା ଏଇଟା ପଡ଼ିଛନ୍, ଭଲ୍ ନି ଲାଗ୍‌ବା, ଖଟେ ପଡ଼ିଛନ୍। ଆଉ କିନି ଘର ଗୁଟେ କିଏ ପଡ଼ବେ ବେଲେ ଦେଖିବି ଭଲ୍ ନି ଲାଗେ। ଆଉ ନିଜକେ ବି କିନି ଖା ପିଇବା କିନି ଲାଗେ, ନିଜେ ରାନ୍ଧମା ବଢ଼ମା, ତାମାନେ ଖାଉଥିମା ପିଉଥିମା, ଆଉ ଜଣେ ପଡ଼ିଥିବେ, ଭଲ୍ ନି ଲାଗେ। ଆଉ ମାମାକେ ହସ୍ପିଟାଲ ଚାଲ କହୁଛୁଁ ଯେ ମାମା ନାଇଁ କହୁଛନ୍। ଆଉ ଭଲ୍ ନି ଲାଗ୍‌ବାର୍, ମାମା ପଡ଼ିଛନ୍ ଯେ ପୁରା ଘର୍ ଖାଲି ଖାଲି ଲାଗୁଛେ। ଆଉ ଆମର୍ ନିନି ବି କହୁଛେ, ମୋର୍ ମାମା ନାଇଁ ଉଠବାର୍, ମତେ ଭଲ୍ ନି ଲାଗ୍‌ବାର୍ କହୁଛେ। ଆଉ ନିନି ବି କେତେ କାନ୍ଦୁଥିଲା, ମୋର୍ ମାମା ପଡ଼ିଛେ କହିକରି କେତେ କାନ୍ଦୁଥିଲା ନିନି। ଆଡ଼େ ଦେଖୁନ୍, ଘାଣ୍ଟି ଘୁଣ୍ଟା ସାରିଦେଲିନ, ଆଉ ତାପରେ ସିଆଡ଼େ ଅଣ୍ଡା ସିଝେଇ ଦେଇକିରି ଆଇଛେଁ ତଲେ। ଆଉ ଗଲେ ରନ୍ଧା ରୁନ୍ଧି କରମି, ଇଟା ଅଣ୍ଡା ସିଝେଇ ଦେଇଛେଁ, ସିଝୁଥାଉ ଟିକେ ବୋଲି, ଆଉ ଘାଣ୍ଟି ଦେସି ବୋଲି, ଖରା କଲାନ ତ ହେଥିର୍ ଲାଗି। ତ ଅଣ୍ଡାର ରେସିପି ଦେଖାଲେ ବହୁତ ଲମ୍ବା ହେଇଯିବା ଭିଡ଼ିଓ। ତ ଭିଡ଼ିଓକେ ଇନା ଏଣ୍ଡ କରୁଛେଁ, ନେକ୍ସଟ ବ୍ଲଗ୍ ଆଇବା ପର୍ଯ୍ୟନ୍ତ ରହିଲି, ବାଏ ବାଏ।